ଭାଇମାନକର୍ ସାଙ୍ଗେ ଦୋସା ଖାଇବାର ମଜା ହିଁ ଗୁଟେ ଅଲଗା ଏ। ହାଏ ଗାଏଜ୍, ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ଯେନ୍ତା ନ ବେଲ୍ ବୁଡଲା, ଆମେ ପଲେଇ ଆସ୍ନୁ ଆଜି ଆନ୍ଧ୍ରା ଷ୍ଟାଇଲର ଟିକେ ଦୋସା ଖାଇବାର୍ ଲାଗି। ଦୋସା ଧରିକି ଆମେ ତିନି ଜଣ ଫିର୍ ବାହାରି ପଡ୍ନୁ ଖାଇ ଯିବାର୍ ଲାଗି। ଭାବୁଛ କାଏ କେନେ ଖାଇମୁ ବୋଲି? ଆଗକେ ଦେଖବ ବେଲେ ସିନେ ଜାନବ ଆମେ କେନେ ଖାଇମୁ ଯେ। ଫାଇନାଲି ପହଞ୍ଚି ଗନୁ ଆମର୍ ଡେଷ୍ଟିନେସନକେ, ଯେନେ କି ଆମେ ଦୋସା ଖାଇମୁ। ଇଟା କେନେ ବସିକି ଖାଉଛୁଁ ଭାବୁଛ କାଏଁ? ଆସ, ତମକୁ ବି ଦେଖଉଛେଁ କେନେ ଖାଉଛୁଁ ଯେ। ଲେକିନ୍ ଯାହା ବି କୁହ, ଏନ୍ତା ରୋଡ ସାଇଡରେ ବସିକି ଖାଇବାର ମଜା ହିଁ ନା ଗୁଟେ ଅଲଗା ଏ। କିଏ କିଏ ଏନ୍ତା ଖାଇଛ କି ନାଇଁ, ମତେ କମେଣ୍ଟରେ ବତାବ। ଇ ଭୁକାକେ ତ ଦେଖ, ଦନା ସହ କେନ୍ତା ଚଟନିକେ ଖାଇ ପକଉଛେ। ଯେନ୍ କହେସନ୍ ନା ଦେଶୀ ଯୁଗାଡ଼ ବୋଲିକି, ଇଟା ହେଲା ସେଟା। ପାନି ନାଇଁ ଥିଲା ଯେ କାଣା ହେଲା, ପେପର ଆର୍ ଜରି ଥି କେନ୍ତା ହାତ ପୁଛା ଯାଏସି ଦେଖ। ଗୁଟେ ଦୋସାରେ ଆମର୍ ତିନ୍ହି ଜଣକର୍ ପେଟ୍ ନାଇଁ ଭରଲା ବେଲେ ଆମେ ଫୋନ କନୁ ଫିର୍ ମୋର୍ ଫେଭରାଇଟ୍ ବାଲା ଭାଇନିକେ। ସେ ଫିର୍ ଫଟାକ୍ ସେ ମାନିଗଲେ ଆମର୍ ସାଙ୍ଗେ ଦୋସା ଖାଇବାର୍ ଲାଗି। ୟାର୍ ଗୁଟେ ସତ୍ କଥା କହେବି, କିସ୍ମତରେ ଥିଲେ ଯାଇକିନା ଏନ୍ତା ଗୁଟେ ଲେଖା ଭାଇ ମିଲସନ୍। ପହେଲା ତ ଯେନ୍ତା ପହଞ୍ଚନୁ, ଟିକେ ଜୁହାର ଭେଟ୍ କରିଦେନୁ, କାହିଁ ଲାଗି ବେଲେ ନା ପହେଲା ଇଏ ଆମର୍ ସାର୍, ତାର୍ ବାଦ୍ ଯାଇକି ଆମର୍ ଭାଇ। ସତ୍ କଥା କହେବି ବେଲେ ମୋର୍ ଲାଇଫର ଗୁଟେ ବେଷ୍ଟ ପାର୍ଟ ଆନ୍। ଆର୍ ଯେନ୍ତା କି ତମେମାନେ ଜାନିଛ, ଇ ଦୁହି ଜଣକର୍ ବୁହେନ୍ ଆଏ ମୁଇଁ, ବେଲେ ପ୍ରିନ୍ସେସ୍ ଟ୍ରିଟମେଣ୍ଟ ତ ମୁଇଁ ଡିଜର୍ଭ ହିଁ କରସି। ବେଲେ ପହେଲା ପ୍ଲେଟ୍ ମୋର୍ ଲାଗି, ତାର୍ ବାଦ୍ ଯାଇକି ଭାଇ ଲାଗି। ତମର୍ ଲାଇଫରେ ବି ଏନ୍ତା ଜଣେ ଭାଇ ଅଛନ୍ କି ନାଇଁ, ମତେ କମେଣ୍ଟରେ ବତାବ, ଯିଏ କି ଗୁଟେ କଲରେ ନ ଖୁଆବାର୍ ଲାଗି ପଲେଇ ଆଏସନ୍। ତମର୍ ସେ ଭାଇକେ ଟେଗ୍ କରିନେବ ଆର୍ ମତେ ଫଲୋଟେ କରବାର୍ ନି ଭୁଲବ।